ମୋର୍ ଚ୍ୟାନେଲ୍‌କେ ଫେର୍ ଥରେ ସମକୁ ସ୍ୱାଗତ କରୁଛେଁ। ଏସ୍କା ଭଟଲିର୍ ଦଧିବାମନ ମହାପ୍ରଭୁଙ୍କର୍ ମାଉସୀ ମା ମନ୍ଦିର୍ ରତ୍ନମୁଦ ଉତ୍ସବ ହଉଛେ, ବେଲେ ଆମେ ଦେଖି ଆସିଛୁଁ ସଭେ। ମୋର୍ ମା ଘର୍ ଭଟଲି କୁସନପୁର ଏ, ବେଲେ ସବୁ ଛୁଆମାନେ ଆଉ ମୁଇଁ ଆସିଛୁଁ ଆମର୍ ଘରକେ। ମୋର୍ ଦୁହି ଝିମାନକୁ ଇହାଦେ ରାପି ନଉଛେଁ, ରାପି ହେଇସାରଲେ ରେଡି ହେବେ, ଏଥର ଆମେ ସଭେ ବାହାରମୁ ଓ ଦେଖିଯିମୁ। ଇଟା ମୋର୍ ଭଞ୍ଜା ଭହାନ୍, ଇଟା ମୋର୍ ନାତେନ୍ ଏ, ଇଟା ମୋର୍ ନାତି। ଇଟା ମୋର୍ ଭଞ୍ଜାଟିଏ। ସଭେ ବାହାରି କରି ଇଟା ବସି ଇନୁ ଅଛନ୍ ଖେଲୁ। ସକାଲୁ ମୁଇଁ ନାଇଁ ଯାଇଥି, ବେଲେ ଇଟା ଆମର୍ ନିନି ଘରେ ସଭେ ଆସିଥିଲେ ଯେ ଇଟା ଭିଡିଓ କରିଛେ, ପୂଜା କରୁଛନ୍ ଯେ। ଇହାଦେ ଇଟା ପଡ଼ିଆ ନିକେ ପହଞ୍ଚିଲୁନ, ସଭେ ଉପରକେ ଚଢୁଛନ୍, ଆଉ ଆମକୁ ସମକୁ ଡର୍ ଲାଗ୍ସି, କିହେ ନାଇଁ ଚଢି, ତଲେ ଅଛୁଁ ଆଉ ଭିଡିଓ କରୁଛୁଁ, ଇଟା ସମକୁ ଦେଖୁଛୁଁ। ଇ ପାଖେ ପଡ଼ିଆନୁ କୁଷ୍ଠଗୁରୁ କରୁଛନ୍, ଆଉ ବହୁତ ଲୋକ୍ ଅଛନ୍ ଇନୁ, ଦେଖୁଛନ୍ ସମସ୍ତେ, ଆମେ ବି ଇନୁ ଦେଖୁଛୁଁ, ବହୁତ ଭଲ୍ ଲାଗୁଛେ ଦେଖବାର୍ କେ। ଇହାଦେ ମୋର୍ ଦୁହି ଝିମାନକୁ ଖୁଆବାର୍ କେ ଇଟା ଆନିଛେଁ, ଭୁକ୍ ଲାଗୁଛେ ବୋଇଲେ ଯେ, ଆଉ ଇମାନେ ମୋମୋଜ୍ ଖାଉଛନ୍। ଆଉ ମତେ ହେତେ ଭଲ୍ ନାଇଁ ଲାଗେ ଏନ୍ତା ଜିନିଷ୍ ପତର୍ ବୋଇଲେ ମୁଇଁ ମୁଢ଼ି ଖାଉଛେଁ। ମୋର୍ ଦୁହି ଝିମାନଙ୍କୁ ବି ତ ଦେଖିଥିବେ, ତାଙ୍କର୍ ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ। ଏଇଟା ମୋର୍ ଝିମାନେ ଦୁହିଟା, ଦେଖିଥାଉନ୍। ମୀନା ବଜାର୍ ନିକେ ଆଇଛୁଁ ଇହାଦେ। ଯେ ଜାଣା ଘିନବାର୍ କଥା ଛୁଆମାନେ ଘିନୁଛନ୍। ତାର ଘିନି ସାରିଲେ, ଅନ୍ନ ପ୍ରସାଦ ଦଉଛନ୍, ସେନ୍କେ ଯିମୁ। ଅନ୍ନ ପ୍ରସାଦ ଖାଏମୁ, ତେଥର ଘରକେ ଯିମୁ।